ଆଜି ଆସିଛୁଁ ଆମେ ଇଟା ମମିଆ ଗାଁର ମନ୍ଦିର୍। ତ ଇଟା ପହଲା ପାଏନ୍ ଉଠାବାର୍ ଲାଗି ଜୋରକେ ଆସିଛୁଁ, ପାଏନ୍ ନେବାର୍ ଲାଗି। ତ ଗଦା ବୁଡ଼ା ଇଟା ଚାଲିଛେ, ପୂଜା ପାଠ୍ ବି ଚାଲିଛେ। ତ ପାଏନ୍ ନେଇକରି ଯିମା ଏବେ। ଆମର୍ ଦେଖୁନ୍ ଇଟା, ତ ପୂଜା ପାଠ୍ ଆମର୍ ଚାଲୁଛେ ଇଟା ନଦୀରେ। ତ ଇନୁ ପାଏନ୍ ଉଠେଇ କରି ଏବେ ଯିମା ମନ୍ଦିର୍। ତ ଦେଖୁନ୍, ଇଟା ଆମର୍ କାନ୍ ବସା ଚାଲିଛେ, ଯେନ୍ଟା କି ଭୁଲ୍ ଭଟକା ଥିଲେ ମାଫ୍ କରବ ବୋଲିକରି କାନ୍ ବସସୁଁ। ତାପରେ ବାହାରି ଯାଉଛୁଁ ଇଟା ମନ୍ଦିର୍। ତ ଦେଖୁନ୍ ୟାର୍, ଆମେ ଛୋଟିଆ ଟିମ୍ ଗୋଟେ ବି ଅଛୁଁ, ଯେନ୍ ଆଡ଼େ ବି ଯାଉଛୁଁ, ଟିକେ ପାଖର୍ ଆଖର୍ଟା ବି ବୁଲୁଛୁଁ, ଦୁରିଆ ତ ଯାଇ ନି ହେବାର୍ ନ। ତ ପହଞ୍ଚି ଗଲୁ, ଇଟା ଦେଖି ପାରୁଥିବ ମନ୍ଦିର୍ ସାମ୍ନାରେ ଲାଇନ୍ ଲାଗିଛୁଁ ପାଏନ୍ ଡାଲବାର୍ ଲାଗି। ତ ପାଏନ୍ ପୁନା ଡାଲି କରି ଇଟା ଗେଟ୍ରୁ ଏଣ୍ଟ୍ରି କରୁଛୁଁ। ଆପଣମାନକେ ଗୁଟେ ଭିଡିଓ ବନେଇ କରି ଦେଖେଇଦେମି ବୋଲିକରି ଇଟା ଗେଟ୍ରୁ ପହଲା ଇଟା ଇ ମନ୍ଦିର୍ରେ ଡାଲଲୁ। ତାପରେ ହାତୀର ଇଟା ଗେଟ୍ ଗୁଟେ ଅଛେ। ତ ଇଆଡ଼ୁ ସବୁ ଚାରିଆଡ଼କେ ପୁରା ମନ୍ଦିର୍ର ମୂର୍ତ୍ତି ମାନେ ଅଛେ ପୁରା, ଦେଖି ପାରୁଥିବ। ଟିକେ ସ୍ପିଡ୍ କରିଦେଇଛେଁ ୟାର୍, ବେଶୀ ଲମ୍ବା ହେଇଯାଏସି ଭିଡିଓ ତ। ତ ଦେଖୁନ୍, ସବୁଆଡ଼େ ଯେନ୍ ମାନେ ନେଇ ଯିବାର୍ ତ ଟିକେ ଯଉନ୍, ଭଲ୍ ଲାଗ୍ବା। ସବୁଆଡ଼େ ଏଟା ବୁଲାବୁଲି ଚାଲିଛେ। ଅଧା ପିଲାମାନେ ଘର୍ ପଲେଇ ଗଲେନ, ଆମେ ଅଧା ବୁଲୁଛୁଁ। ଦେଖୁନ୍, ସବୁଆଡ଼କେ ଟିକେ ସ୍ପିଡ୍ କରିଦେଇଛେଁ ଯେ ଜାନି ବି ନି ହେଉଥିବା। ଦେଖୁନ୍, ଯାହା ବି ହଉ ଗୋଟେ ବ୍ଲଗ୍ଟା ଆପଣମାନଙ୍କର ଲାଗି ଗୋଟେ ଆନି କରି ଆଇଛେଁ। ଦେଖୁନ୍, ଏଟା ସବୁଆଡ଼େ ଟିକେ ବୁଲାବୁଲି ଚାଲିଛେ। ବୁଲି ବୁଲା ସାରଲୁ ଏଟା ମନ୍ଦିର୍ ଭିତରଟା, ତାପରେ ବାହାରକେ ଏଟା ଆସଲୁ। ତ ବାହାରେ ଗୋଟେ ବନ୍ ଗୋଟେ ଅଛି, ବନ୍ର ଡିଜାଇନ୍ ବି ଭଲ୍ ଅଛି। ବୋଲେ ବନ୍ର ସାଇଡ୍କେ ଗୋଟେ ମନ୍ଦିର୍ ଅଛି ଉପରେ, ବନ୍ ଭିତରେ। ତ ସେନେ ବି ଏଟା ରାଧାକୃଷ୍ଣ ମୂର୍ତ୍ତିଟେ ଅଛି। ତ ସେନେ ବି ଯାଉଛୁଁ ଏଟା। ତ ଇନର୍ ଭିଉଟା ବି ଦେଖେଇ ଦଉଛେଁ। ତ ଦେଖୁନ୍, ବନ୍ ଟିକେ ବେଶୀ କଚଡ଼ା ହେଇଗଲାନ ୟାର୍, ବନ୍କେ ଟିକେ ସାଫ୍ କରି କରି ଇନ ଟିକେ ଭଲ୍ ସଫା ସୁତରା ରହେଲା, ଇନର୍ ପାଣି ବି ଉଠାବାର୍ ଲାଗି ଗୋଟେ ସୁବିଧା ହେତା, ଆରୁ ଇନର୍ଟା ବି ଡାଲି ପାରତୁଁ। ଦେଖି ପାରୁଥିବ, ଏଟା ରାଧାକୃଷ୍ଣ ମୂର୍ତ୍ତି ଅଛେ। ତାପରେ ଆସୁଥିଲୁ ବୋଲେ ଏଟା ଜଡ଼ାମଡ଼ା ବହଲଗୁବା ପାଖେ ଏଟା ପୁରୀ ତରକାରୀ ଦେଉଥିଲେ ବୋଲବମ୍ ଭକ୍ତ ମାନକେ ସବକେ ଅଟକେଇ କରି। ବୋଲେ ଆମକେ ବି ଅଟକାଲେ, ତ ଆମେ ବି ଖାଉଛୁଁ। ଆମର୍ ସେ ମାମା ମାନେ ବି ଟିକେ ସେନ୍ତିକଲା ରହିଯାଇଥିଲେ, ତ ପଛେ ଆସଲେ ହିନ୍ଦି। ତ ସେମାନେ ବି ଖାଇବେ ଏବେ, ଅଟକାଲୁ। ଦେଖ, ଆମର୍ ହିରୋ ମାନେ ଖାଇ ଦଉଛନ୍ ନା, ଫଟାଫଟ୍ କେନ୍ତା ଖାଉଛନ୍ ଦେଖ ଖୁସିରେ। ତାପରେ ମୁଇଁ ବି ଖାଇସି ୟାର୍, ବେଶୀ ଭିଡିଓ ବନେଇ ସାରଲିନ ବୋଇଲେ ମୁଇଁ ବି ଟିକେ ଫଟାଫଟ୍ ଖାଇ ଦଉଛେଁ। ତାପରେ ମାମୁଁ ବି ଖାଉଛନ୍ ଦେଖୁନ୍। ଆଜିର ବ୍ଲଗ୍ ଏତ୍କି ନ ୟାର୍, ଛୋଟିଆ ଝଲକଟେ ଆପଣମାନକେ ବ୍ଲଗ୍ରେ ଆନିକରି ଆସଲି, ଦେଖେଇଦେଲି। ବ୍ଲଗ୍ ଯଦି ଭଲ୍ ଲାଗ୍ବା ବୋଲେ ଲାଇକ୍, କମେଣ୍ଟ, ସେୟାର କର, ଆର୍ ନୂଆ ଲୋକ୍ ଫେସବୁକ୍ ପେଜ୍ରେ ଦେଖୁଛ ବୋଲେ ଫଲୋ।